हम प्रोटेक्शन इसलिए कर रहे हैं कि मोदी सरकार ने जो तीन चार ऑर्डिनेंस लाए हैं में, वो किसान की मौत का वारंट। ଏବେ ପୁରା ଭାରତ ଦେଶରେ କିସାନମାନେ ଷ୍ଟ୍ରାଇକ୍ କରୁଛନ୍। ପଞ୍ଜାବ, ହରିୟାଣା, ୟୁପି, ବିହାର, କର୍ଣ୍ଣାଟକ, ବେଙ୍ଗଲୁରୁ, ଆନ୍ଧ୍ରପ୍ରଦେଶ, ଇ ସବୁ ଏରିଆରେ କିସାନମାନେ ଷ୍ଟ୍ରାଇକ୍ କରୁଛନ୍। ଏବେ ଇ ଷ୍ଟ୍ରାଇକ୍ଟା ପୁରା ଅଲ୍ ଇଣ୍ଡିଆରେ ହଉଛେ। ଏବେ ଜାନମା କି ଇ କିସାନମାନେ ଏନ୍ତା ପରିସ୍ଥିତିରେ, କରୋନା ଭାଇରସର ପରିସ୍ଥିତିରେ କେଁ ହେଲା ଯେ ଷ୍ଟ୍ରାଇକ୍ କରୁଛନ୍, ତାକର ପ୍ରୋବ୍ଲେମ୍ କାଣା ହେଲା ଆଉ ତାକର ଦାବିଟା କାଣା। ଇ ସବୁ ଜିନିଷ୍ ଷ୍ଟାର୍ଟ ହେଇଥିଲା ଆମର ଜୁନ୍ 5ରେ, ଯେତେବେଲେ ଜୁନ୍ 5ରେ ଭାରତ ସରକାର ତିନିଟା ଅର୍ଡିନାନ୍ସ ବାହାର କରିଥିଲା। ତିନିଟା ଅର୍ଡିନାନ୍ସ ମାନେ ତିନିଟା ନିୟମ ବାହାର କରିଥିଲା, ଯେନ୍ଟା କି ଚାଷ୍ ଆଉ ଚାଷୀ ଉପରେ ରିଲେଟେଡ୍। ସେତେବେଲେ ବି ଚାଷୀମାନେ ଷ୍ଟ୍ରାଇକ୍ କରୁଥିଲେ, କିନ୍ତୁ ଏବେ ଏଇ ସେପ୍ଟେମ୍ବରରେ ଚାଷୀମାନେ ପୁରା ଅଲ୍ ଇଣ୍ଡିଆରେ ଷ୍ଟ୍ରାଇକ୍ କରୁଛନ୍। ଏବେ ଜାନମା କି ଭାରତର ସମ୍ବିଧାନରେ ଦୁଇଟା ସଦନ ଅଛେ, ଗୁଟେ ହେଲା ରାଜ୍ୟସଭା ଆଉ ଗୁଟେ ହେଲା ଲୋକସଭା। ଯଦି ବି କେନ୍ସି ବି ନିୟମ ଫାଷ୍ଟ ବାହାରଲେ ତାହାକେ ଅର୍ଡିନାନ୍ସ କୁହାଯାଏସି। ସେ ଅର୍ଡିନାନ୍ସଟା ରାଜ୍ୟସଭା ଆଉ ଲୋକସଭାରୁ ପାସ୍ ହେଇଗଲେ ତାହାକେ ବିଲ୍ କୁହାଯାଏସି। ଆଉ ଯଦି ସେ ବିଲ୍ରେ ପ୍ରେସିଡେଣ୍ଟର ସିଗ୍ନେଚର ପଡ଼ଲେ ସେଟାକେ କୁହାସି ଆକ୍ଟ। ଏବେ ସେପ୍ଟେମ୍ବରରେ ବହୁତେ ଷ୍ଟ୍ରାଇକ୍ କରୁଛନ୍। କେଁ ହେଲା ଯେ କି ଇ ଅର୍ଡିନାନ୍ସ ଯେନ୍ ତିନିଟା ବାହାର କରାହେଇଛେ, ସେଟା ରାଜ୍ୟସଭା ଆଉ ଲୋକସଭାରୁ ପାସ୍ ହେଇ ସାରଲାନ, ଯେନ୍ଟା କି ବିଲ୍ ହେଇ ସାରଲାନ। ସେ ବିଲ୍ରେ ଯଦି ପ୍ରେସିଡେଣ୍ଟର ସିଗ୍ନେଚର ପଡ଼ବା, ସେଟା ଗୁଟେ ଆକ୍ଟ ହେଇଯିବା, ଆଉ ସେ ଆକ୍ଟକେ ଭାରତର ସବୁ ଚାଷୀମାନକେ ମାନବାର୍କେ ପଡ଼ବା। ସେଥିର୍ଲାଗି ବୋଲି ଚାଷୀମାନେ ଇ ବିଲ୍ ବିରୁଦ୍ଧରେ ଷ୍ଟ୍ରାଇକ୍ କରୁଛନ୍। ଏବେ ଜାନମା କି ଇ ବିଲ୍ଟା କାଣା, ଇ ବିଲ୍ରେ କାଣା କାଣା ସବୁ ଅଛେ, ଯେନ୍ଥିରେ କି କିସାନମାନେ, ଚାଷୀ ଭାଇମାନେ ସବୁ ଷ୍ଟ୍ରାଇକ୍ କରୁଛନ୍। ଏବେ ଜାନମା ଇ ତିନିଟା ବିଲ୍ ସବୁ କାଣା। ଫାର୍ଷ୍ଟ ବିଲ୍ ହେଲା Bill on Agriculture Marketing, Farmers Produce Trade and Commerce Promotion and Facilitation Bill 2020। ଇଟା ଗୁଟେ ବହୁତ ଲମ୍ବା ଚଉଡ଼ା ବିଲ୍ଟେ, ଏଟାକେ ସିମ୍ପଲ୍ ଲାଙ୍ଗୁଏଜ୍ରେ ବୁଝମା। ଭାରତରେ ଟୋଟାଲ 7000ଟା ଜାଗାରେ ଏପିଏମସି ବନା ହେଇଛେ। ଏପିଏମସି ମାନେ ହେଲା ଏଗ୍ରିକଲଚର ପ୍ରଡ୍ୟୁସ୍ ମାର୍କେଟିଂ କମିଟି, ଯେନ୍ଟା କି ଆମେ ସିମ୍ପଲ୍ ଭାଷାରେ ମଣ୍ଡି କହୁଛୁଁ। ଭାରତରେ 7000ଟା ଜାଗାରେ ମଣ୍ଡି ମାନେ ବନା ହେଇଛେ। Farmers are freedom to sell their produces at places another than APMC regulated mandis. ମାନେ ଇନ ଫାର୍ମର ମାନକେ ଫ୍ରିଡମ୍ ଦିଆ ହେଲା କି ସେମାନେ ତାକର ଉତ୍ପାଦନକେ ସେ ମଣ୍ଡିରେ ବି ବିକି ପାରବେ, ନିହେଲେ ବାହାରେ ବି ଅଲଗା କେନ ପ୍ରାଇଭେଟ୍ ସେକ୍ଟରରେ ବିକି ପାରବେ। ଯଦି ବାହାରେ ପ୍ରାଇଭେଟ୍ ସେକ୍ଟରରେ ଯଦି କିଛି ଜିନିଷର ଦାମ ଅଧିକା ଅଛେ ବୋଇଲେ ସେମାନେ ପ୍ରାଇଭେଟ୍ ସେକ୍ଟରରେ ବିକି ପାରବେ, ସେମାନେ ମଣ୍ଡିକେ ଯିବାର ନାଇଁ ପଡ଼େ। ଯଦି ମଣ୍ଡିନ ଦାମ ଅଧିକା ଅଛେ ଆଉ ପ୍ରାଇଭେଟ୍ ସେକ୍ଟରରେ ଦାମ କମ୍ ଅଛେ ବୋଇଲେ ସେମାନେ ଆନିକରି ମଣ୍ଡିନ ବିକି ପାରବେ। ମାନେ ଗୋଟେ ବହୁତ ଭଲ୍ ନିୟମଟେ। କିନ୍ତୁ ଫାର୍ମର ମାନେ, ଚାଷୀମାନେ ଇତାର କେଁ ହେଲେ ବିରୋଧ କରୁଛନ୍, ଆସ ଜାନମା। ସବୁ ସରକାରୀ ମଣ୍ଡି ମାନକେ ଗୋଟେ ଏମଏସପି ଥିସି। ଏମଏସପି ମାନେ ହଉଛେ ମିନିମମ୍ ସପୋର୍ଟିଂ ପ୍ରାଇସ୍। ଇ ପ୍ରାଇସ୍ର ଉପରେ ନାହେଲେ ଇ ପ୍ରାଇସ୍ରେ ହିଁ କେନ୍ସି ବି ଜିନିଷ୍ ବିକ୍ରି କରାହେସି। ଏମଏସପି ପ୍ରାଇସ୍ ନୁ ତଲେ କେନ୍ସି ବି ଜିନିଷ୍କେ ବିକ୍ରି କରା ନି ହୁଏ। ଇଟା ହେଲା ମିନିମମ୍ ସପୋର୍ଟିଂ ପ୍ରାଇସ୍। 1 ନମ୍ବର ବିଲ୍ରେ କୁହାହେଇଛେ କି କିସାନମାନେ ଫ୍ରିଡମ୍ ଆନ୍, ତାକର ଉତ୍ପାଦନକେ ସେମାନେ ଯେନ ବି ବିକ୍ରି କରିପାରବେ। ସେମାନେ ସରକାରୀ ମଣ୍ଡିରେ ବିକ୍ରି କରିପାରବେ, ନାହେଲେ ବାହାରେ କେନ୍ସିନ ପ୍ରାଇଭେଟ୍ ମିଲ୍ ମାନକେ ବି ବିକ୍ରି କରିପାରବେ। ମନେକର ସରକାରୀ ମଣ୍ଡିରେ ଧାନ କୁଇଣ୍ଟାଲଟା ଅଛେ 2000 ଟଙ୍କା ପର୍ କୁଇଣ୍ଟାଲ, ଆଉ କେନ୍ସି ପ୍ରାଇଭେଟ୍ ସେକ୍ଟରରେ ରାଇସ୍ ମିଲ୍ରେ ଧାନ କୁଇଣ୍ଟାଲଟା ଅଛେ 2200 ଟଙ୍କା ପର୍ କୁଇଣ୍ଟାଲ। ମ୍ୟାକ୍ସିମମ୍ ଚାଷୀ ସେ ପ୍ରାଇଭେଟ୍ ସେକ୍ଟର ନିକେ କିମ୍ବା ରାଇସ୍ ମିଲ୍ ନିକେ ନେଇକରି ବିକବେ, ଆଉ 2200 ଟଙ୍କା ପର୍ କୁଇଣ୍ଟାଲରେ ବିକବେ। କେଁ ହେଲା ଯେ କି ସରକାରୀ ମଣ୍ଡି ମାନକେ କାଣା ହେସି, ସେନକେ ନେଇକରି 2 ଦିନ ଲାଗ୍ସି, ହୁଏତ 3 ଦିନ, 4 ଦିନ, ହୁଏତ 1 ମାସ ବି ଲାଗିଯାଏସି ତାକର ଉତ୍ପାଦନକେ, ତାକର ଧାନକେ ବିକବାର୍ ଲାଗି ସେନ। ସେତ୍କି ଦିନ ତକ୍ ସେମାନକେ ଜୁଗବାର୍ ଲାଗି ପଡ଼୍ସି ସେନ। ଏବେ ଯଦି ପ୍ରାଇଭେଟ୍ ସେକ୍ଟର ନିକେ ନେବେ, ସେମାନେ ଡାଇରେକ୍ଟ ତାକର ପଇସା ପାଇ ପାରବେ। ମାନେ ମ୍ୟାକ୍ସିମମ୍ ଚାଷୀମାନେ ସବୁ ତାକର ଉତ୍ପାଦନକେ ପ୍ରାଇଭେଟ୍ ସେକ୍ଟର ମାନକେ ବିକ୍ରି କରିବାର୍ ଲାଗିଯିବେ। ଯଦି ମ୍ୟାକ୍ସିମମ୍ ଲୋକ୍ ପ୍ରାଇଭେଟ୍ ସେକ୍ଟରକେ ଗଲେ, ମାନେ ଗଭର୍ନମେଣ୍ଟ ମଣ୍ଡିର ଆଉ କିଛି କାମ ନିନ, ଗଭର୍ନମେଣ୍ଟ ମଣ୍ଡିକେ ଆଉ କିଏ ନି ଜାନନ। ଗଭର୍ନମେଣ୍ଟ ମଣ୍ଡିକେ ଯଦି କିଏ ନି ଗଲେ, ବୋଲେ ଧୀରେ ଧୀରେ ଗଭର୍ନମେଣ୍ଟ ମଣ୍ଡି ମାନେ ସବୁ ବନ୍ଦ ହେଇଯିବା। ଯେତେବେଲେ ଗଭର୍ନମେଣ୍ଟ ମଣ୍ଡିଟା ବନ୍ଦ ହେଇଯିବା, ଇହାଦେ ଚାଷୀମାନକେ ବହୁତଟେ ପ୍ରୋବ୍ଲେମ୍ ହେବା। କେଁ ହେଲା କି ଗଭର୍ନମେଣ୍ଟ ମଣ୍ଡିରେ ଯେନ୍ତା ଏମଏସପି ପ୍ରାଇସ୍ଟେ ଥିଲା, ଏବେ ସେନ୍ତା ପ୍ରାଇଭେଟ୍ ସେକ୍ଟରରେ କିମ୍ବା ପ୍ରାଇଭେଟ୍ ମିଲ୍ ମାନକେ କେନ୍ସି ଏମଏସପି ପ୍ରାଇସ୍ ନିନ। ସେମାନେ ତାକର ନିଜର ଇଚ୍ଛାରେ ସେମାନେ ତାକର ପ୍ରାଇସ୍କେ ଲଗେଇ ପାରବେ। ଏବେ ଯେତେବେଲେ ଗଭର୍ନମେଣ୍ଟ ମଣ୍ଡିଟା ବନ୍ଦ ହେଇଯିବା, କିସାନମାନଙ୍କର ଗୁଟେ ମାତ୍ର ଅପସନ୍ ରହେବା, ସେମାନେ ଯାଇକରି ପ୍ରାଇଭେଟ୍ ମଣ୍ଡି ମାନଙ୍କରନ ବିକବେ। ଯେତେବେଲେ ଇ ଅପସନ୍ଟା ରହେବା, ସେତେବେଲେ ପ୍ରାଇଭେଟ୍ ମଣ୍ଡି ମାନେ ତାକର ରେଟ୍କେ ଡାଉନ୍ କରିଦେବେ। ମାନେ ଧାନକେ ଆଗରୁ ଯେନ୍ତା 2200 ଟଙ୍କା ପର୍ କୁଇଣ୍ଟାଲ ନଉଥିଲେ, ସେମାନେ ଏବେ ଯଦି କହିବେ 1600 ଟଙ୍କା ପର୍ କୁଇଣ୍ଟାଲ କି 1800 ଟଙ୍କା ପର୍ କୁଇଣ୍ଟାଲ, ମାନେ ଚାଷୀମାନେ ବାଧ୍ୟ ହନ୍ ସେନ ଯାଇକରି ବିକବାର୍ ଲାଗି। କେଁ ହେଲା କି ଗଭର୍ନମେଣ୍ଟ ମଣ୍ଡି ମାନେ ସବୁ ବନ୍ଦ ହେଇଗଲାନ। ଚାଷୀମାନେ ଇଥିର୍ ଲାଗି ଷ୍ଟ୍ରାଇକ୍ କରୁଛନ୍ କି ଇ ସିଚୁଏସନ୍ଟା ଫ୍ୟୁଚର୍ରେ କ୍ରିଏଟ୍ ହେଇପାରେ। କେଁ ହେଲା କି ଯଦି ଗଭର୍ନମେଣ୍ଟ ମଣ୍ଡି ମାନେ ସବୁ ବନ୍ଦ ହେଇଯିବା, ମାନେ ପ୍ରାଇଭେଟ୍ ମଣ୍ଡି ମାନେ, ଯେନ୍ ପ୍ରାଇଭେଟ୍ ବିଜନେସମ୍ୟାନ୍ ମାନେ ଅଛନ୍ ସବୁ, ସେମାନେ ତାକର ପ୍ରଫିଟ୍ ମାର୍ଜିନ୍ ଦେଖବେ, ସେମାନକେ ତାକର ପ୍ରଫିଟ୍ ମାର୍ଜିନ୍ ବଢ଼ାବାର ଅଛେ। ଇଟା କେନ୍ସି ବି ଗୁଟେ ବିଜନେସ୍ର ତାର୍ ରୁଲ୍ ଏ କି ପ୍ରଫିଟ୍ ମାର୍ଜିନ୍ ବଢ଼ାବାରଟା, ମାନେ ସେମାନେ ତାକର ରେଟ୍କେ କମ୍ କରିଦେବେ। ଇ ସିଷ୍ଟମଟା ଗୁଟେ ସର୍ଟ ଟର୍ମ ବେନିଫିଟ୍ ଏ, କିନ୍ତୁ ଲଙ୍ଗ୍ ଟର୍ମରେ ଇ ସିଷ୍ଟମଟା, ଇ ବିଲ୍ଟା କେତେବେଲେ ବି ବେନିଫିସିଆଲ୍ ହେଇ ନି ପାରେ। ଇଥିର୍ ଲାଗି ବୋଲି କିଷାନମାନେ, ଚାଷୀମାନେ ବହୁତଟେ ଆନ୍ଦୋଳନ କରୁଛନ୍ ଭାରତରେ, ଅଲ୍ ଇଣ୍ଡିଆରେ ଷ୍ଟ୍ରାଇକ୍ କରୁଛନ୍। ଏବେ 1 ନମ୍ବର ବିଲ୍ରେ ଜିଓଗ୍ରାଫିକାଲ ବାଉଣ୍ଡ୍ରିକେ ରିପ୍ଲେସ୍ କରିଦିଆଯାଇଛେ, ମାନେ ଇଣ୍ଡିଆରେ ଜଣେ ଚାଷୀଟେ ତାର୍ ଉତ୍ପାଦନକେ ନେଇକରି ସେ କେନ୍ସି ବି ଷ୍ଟେଟ୍କେ ଯାଇକରି ସେ ବିକ୍ରି କରିପାରବା। ଇନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍ କି ୱାନ୍ ନେସନ୍ ୱାନ୍ ମାର୍କେଟର ଥିଓରି ଦେଇଛନ୍, ମାନେ ଜଣେ ଚାଷୀଟେ ସେ ଫ୍ରିଡମ୍ ହେ, ଯେନ୍ସି ବି ଜାଗାକେ ହଉ ସେ ତାର୍ ଉତ୍ପାଦନକେ ନେଇକରି ବିକ୍ରି କରିପାରବା। କାଣା ଏଟା ସବୁ ଚାଷୀମାନଙ୍କର ଲାଗି ସମ୍ଭବ ହେ? ସବୁ ଚାଷୀମାନଙ୍କର ଲାଗି ପସିବଲ୍ ହେ? ମନେକର ଜଣେ ଛୋଟ ଚାଷୀଟେ ଅଛେ, ତାର୍ ନ 20 କୁଇଣ୍ଟାଲ ଧାନ ଅଛେ, 50 ପ୍ୟାକେଟ୍ ଧାନ ଅଛେ, ସେ କାଣା ସେତ୍କି ଧାନକେ ନେଇକରି ବିହାରକେ ଯାଇକରି ବିକବା? କାଣା ସେ ସେତ୍କି ଧାନକେ ନେଇକରି ପଞ୍ଜାବକେ ବିକବା? ଏଟା କେତେବେଲେ ପସିବଲ୍ ହେଇ ନି ପାରେ। ଛୋଟ ଛୋଟ ଚାଷୀମାନେ ଅଲଗା ଷ୍ଟେଟ୍କେ ଯାଇକରି କେତେବେଲେ ବିକ୍ରି କରି ନି ପାରନ୍। ଇ ନିୟମଟା ଖାଲି ବଡ଼ ବଡ଼ କର୍ପୋରେଟ୍ ମାନକେ, ବିଜନେସମ୍ୟାନ୍ ମାନକେ, ବଡ଼ ବଡ଼ କମ୍ପାନୀ ମାନକେ ହିଁ ଫାଇଦା ହେବା। ଏଥିରେ କେତେବେଲେ ବି ଛୋଟ ଛୋଟ ଚାଷୀମାନକେ ଫାଇଦା ହେଇ ନି ପାରେ। ଏଥିର୍ ଲାଗି ବୋଲି ବି ଇ ବିଲ୍ ବିରୁଦ୍ଧରେ ଫାର୍ମର ମାନେ ପ୍ରୋଟେଷ୍ଟ କରୁଛନ୍ ସବୁ। ଏବେ ଜାନମା 2 ନମ୍ବର ବିଲ୍ଟା କାଣା। 2 ନମ୍ବର ବିଲ୍ଟା ହଉଛେ ଆମର Farmers Empowerment and Protection, Agreement of Price Assurance and Farm Services Bill 2020। ଏଟା ଗୁଟେ ବହୁତ ଲମ୍ବା ଚଉଡ଼ା ବିଲ୍ ହେ, ଏଟାକେ ସର୍ଟକଟ୍ଲି କୁହାହଉଛେ କଣ୍ଟ୍ରାକ୍ଟ ଫାର୍ମିଂ। ଇ ବିଲ୍ରେ ଆମର କଣ୍ଟ୍ରାକ୍ଟ ଫାର୍ମିଂ ବିଷୟରେ କୁହାଯାଇଛେ। ଏବେ ଜାନମା କଣ୍ଟ୍ରାକ୍ଟ ଫାର୍ମିଂଟା କାଣା। କଣ୍ଟ୍ରାକ୍ଟ ଫାର୍ମିଂ ମାନେ ହଉଛେ ଆଗରୁ ରେଟ୍ଟା ଫିକ୍ସ କରିଦେବାରଟା କିମ୍ବା ଆଗରୁ ଏଗ୍ରିମେଣ୍ଟ ସାଇନ୍ କରିଦେବାରଟା। ଆମର ଏରିଆରେ ବହୁତେ ଧାନ ଚାଷ କରାହଉଛେ, ମାନେ ଗୁଟେ ବଡ଼ କମ୍ପାନୀଟେ ଆସଲା କିମ୍ବା ଗୁଟେ ବଡ଼ ରାଇସ୍ ମିଲ୍ଟେ ଆସଲା, ଆଉ ଗୁଟେ ଗାଁକେ ଗଲା ଆଉ କହେଲା କି ତମେ ଗାଁରେ ଯେତେ ବି ପ୍ରଡକ୍ସନ୍ କରୁଛ ଧାନ, ତମେ ସେଟାକେ ସରକାରୀ ମଣ୍ଡିକେ ନେଇ ନେଇକରି ତମେ ମତେ ଦେବ। ସରକାରୀ ମଣ୍ଡିରେ ତମେ ଯଦି 2000 ଟଙ୍କା ପର୍ କୁଇଣ୍ଟାଲ ବିକୁଛ, ତମେ ମତେ ସବୁ ଦେବ, ମୁଇଁ ତମକେ 2500 ଟଙ୍କା ପର୍ କୁଇଣ୍ଟାଲ ଦେମି। ସେନ୍ତା ଏଗ୍ରିମେଣ୍ଟ ସାଇନ୍ କରିଦେବା ଆଉ ରେଟ୍ଟାକେ ଫିକ୍ସ କରିଦେବା। ଆଉ ସେ କହେବା କି ତମକେ ସରକାରୀ ମଣ୍ଡିକେ ନେବା ଲାଗି ଟ୍ରାନ୍ସପୋର୍ଟିଂ କରବାର୍ ପଡ଼ୁଥିଲା, ଟ୍ରାନ୍ସପୋର୍ଟିଂର ଖର୍ଚ୍ଚା ହେଉଥିଲା। ଏବେ ସେ କହେବା କି ମୋର୍ କମ୍ପାନୀଟା, ପ୍ରାଇଭେଟ୍ ମିଲ୍ଟା ଆସିକରି କିଷାନମାନଙ୍କର ଜମିରୁ ହିଁ ଧାନଟା ଉଠାବା, ଯେନ୍ଟା ପ୍ରଡକ୍ସନ୍ କରିଥିବେ ସେଇ ଜିନିଷଟାକେ ଉଠାବା। ଏଥିରେ କିଷାନମାନକେ ବହୁତଟେ ଫାଇଦା ହେବା, କାଏଁ କି ସେମାନକେ ସରକାରୀ ମଣ୍ଡିକେ ଯିବାର୍ ନି ପଡ଼େନ ଆଉ ଟ୍ରାନ୍ସପୋର୍ଟିଂ କରବାର୍ ନି ପଡ଼େନ। ଆଉ ଏଥିରେ ଯେହେତୁ ଏଗ୍ରିମେଣ୍ଟ କରି ଦିଆହେଇଛେ, ମାନେ 2500 ଟଙ୍କା ପର୍ କୁଇଣ୍ଟାଲ ହିସାବେ ସେ ସାଇନ୍ କରି ଦିଆହେଇଛେ, ମାର୍କେଟରେ ଧାନର ରେଟ୍ଟା କମିଗଲେ ବି ସେ କମ୍ପାନୀ 2500 ଟଙ୍କା ପର୍ କୁଇଣ୍ଟାଲ ହିଁ ଦେବା। ମାନେ ଏଥିରେ କିଷାନମାନେ ବହୁତଟେ ଫାଇଦାରେ ରହିବେ, ସେମାନେ ଆଉ ସରକାରୀ ମଣ୍ଡିକେ ଯିବାର୍ ହିଁ ନି ପଡ଼େନ। କିଆଁ ହେଲେ ସରକାରୀ ମଣ୍ଡିକେ ଯାଇକରି ସେମାନେ ପରିଶାନ ହେବେ ସହଜକେ, ମାନେ ସେମାନେ କଣ୍ଟ୍ରାକ୍ଟ ଫାର୍ମିଂ କରି ବସବେ। ଯେତେବେଲେ ବହୁତଟେ କିଷାନ କଣ୍ଟ୍ରାକ୍ଟ ଫାର୍ମିଂ କରି ବସବେ, ସେମାନେ ଆଉ ସରକାରୀ ମଣ୍ଡିକେ ନି ଯାନ୍ନ। ଯେତେବେଲେ ସରକାରୀ ମଣ୍ଡିକେ କିହେ ନି ଯାନ୍ନ, ଇ ସରକାରୀ ମଣ୍ଡିଟା ଗୁଟେ ବହୁତ ବଡ଼ ପ୍ଲାଟଫର୍ମଟେ, ବହୁତ ବଡ଼ ଇକୋସିଷ୍ଟମଟେ। ସରକାରୀ ମଣ୍ଡିକେ ଚଲାବାର୍ ଲାଗି, ରେଗୁଲେଟ୍ କରବାର୍ ଲାଗି, ମେଣ୍ଟେନାନ୍ସ କରବାର୍ ଲାଗି ବହୁତଟେ ଟଙ୍କା ଖର୍ଚ୍ଚ ହେସି। ଯଦି ଲୋକମାନେ ଆଉ ସରକାରୀ ମଣ୍ଡିକେ କିହେ ନି ଯିବେନ, ଗଭର୍ନମେଣ୍ଟ କେଁ ହେଲା ଯେ ସୋଚ୍ ସୋଚ୍ ସରକାରୀ ମଣ୍ଡିକେ ଚଲାବା, ସେ ବାଧ୍ୟ ହେଇକରି ସରକାରୀ ମଣ୍ଡିକେ ବନ୍ଦ କରିଦେବା। ଯେତେବେଲେ ସରକାରୀ ମଣ୍ଡି ମାନେ ବନ୍ଦ ହେଇଯିବା, ସେତେବେଲେ କିଷାନମାନଙ୍କର ନ ଆଉ ଗୁଟେ ଅପସନ୍ଟା କଟିଯିବା। ସେମାନେ ସରକାରୀ ମଣ୍ଡିକେ ଆଉ ଯାଇ ନି ପାରନ୍। ସେମାନଙ୍କର ନ ଗୁଟେ ମାତ୍ର ଅପସନ୍ ରହେବା କି ସେମାନେ ଆଇଦର କଣ୍ଟ୍ରାକ୍ଟ ଫାର୍ମିଂ କରିପାରବେ, ହେଲେ ପ୍ରାଇଭେଟ୍ ସେକ୍ଟର ମାନକେ, ପ୍ରାଇଭେଟ୍ ମଣ୍ଡି ମାନଙ୍କର ନିକେ ଯାଇକରି ତାକର ଉତ୍ପାଦନକେ ବିକି ପାରବେ। ଇନ କେଁ ହେଲା କି ଆଗରୁ କାଣା ଥିଲା, ସରକାରୀ ମଣ୍ଡି ମାନକେ ଗୁଟେ MSP ଥିଲା, ମିନିମମ୍ ସପୋର୍ଟିଂ ପ୍ରାଇସ୍। ଏବେ କଣ୍ଟ୍ରାକ୍ଟ ଫାର୍ମିଂରେ, ପ୍ରାଇଭେଟ୍ ସେକ୍ଟରରେ MSPଟା ନିନ। ମାନେ ଯେତେବେଲେ ଗଭର୍ନମେଣ୍ଟ ସରକାରୀ ମଣ୍ଡିଟା ବନ୍ଦ ହେଇଯିବା, ସେତେବେଲେ କଣ୍ଟ୍ରାକ୍ଟ ଫାର୍ମିଂ ବାଲା ଆସିକରି କହେବେ କି ମୁଇଁ ତମକେ 1600 ଟଙ୍କା ପର୍ କୁଇଣ୍ଟାଲ ଧାନ ଦେମି କି 1800 ଟଙ୍କା ପର୍ କୁଇଣ୍ଟାଲ ଧାନ ନେମି। ଇ ହିସାବେ ଯଦି କହେବେ ବୋଲେ କିଷାନମାନଙ୍କରନ, ଚାଷୀମାନଙ୍କରନ ଆଉ କିଛି ଅପସନ୍ ନିନ, ସେମାନେ ବାଧ୍ୟ ହେଇକରି ସେ କଣ୍ଟ୍ରାକ୍ଟ ଫାର୍ମିଂ କରବେ। ଯଦି ବି ସେମାନେ ପ୍ରାଇଭେଟ୍ ସେକ୍ଟର ନିକେ ଯିବେ, ପ୍ରାଇଭେଟ୍ ସେକ୍ଟରରେ ବି ହେନ୍ତା ହେବା। କାଏଁ ହେଲା କି ସେନ ବି କିଛି MSP ନିନ, ସେମାନେ ବି କହେବେ କି ମୁଇଁ 1600 ଟଙ୍କା, 1700 ଟଙ୍କା ପର୍ କୁଇଣ୍ଟାଲ ଦେମି। ସେମାନେ ବାଧ୍ୟ ହେଇକରି କଣ୍ଟ୍ରାକ୍ଟ ଫାର୍ମିଂ କରବେ, ନାଇଁ ହେଲେ ପ୍ରାଇଭେଟ୍ ସେକ୍ଟର ନିକେ ଯିବେ। ଯେନ୍ଥିରେ କଲେ ବି ସେମାନକେ ବହୁତ ଲସ୍ ହେବା। ଚାଷୀମାନେ, କିଷାନମାନେ ଏଥିର ଲାଗି ଆନ୍ଦୋଳନ କରୁଛନ୍ କି କଣ୍ଟ୍ରାକ୍ଟ ଫାର୍ମିଂରେ ହଉ କି ପ୍ରାଇଭେଟ୍ ସେକ୍ଟରରେ ହଉ, ଗୁଟେ MSPଟେ ରଖାଯାଉ, ମିନିମମ୍ ସପୋର୍ଟିଂ ପ୍ରାଇସ୍, ଯେନ୍ ତାର୍ କମ୍ରେ କିନି ପ୍ରାଇଭେଟ୍ ସେକ୍ଟର ମାନେ କିଛି କାରବାର କରି ନି ପାରବେ। ଏବେ ଜାନମା 3 ନମ୍ବର ବିଲ୍ଟା କାଣା। 3 ନମ୍ବର ବିଲ୍ଟା ହଉଛେ The Essential Commodities Amendment Bill 2020। ଇ ବିଲ୍ରେ ହୋର୍ଡିଂ ବିଷୟରେ କୁହାହେଇଛେ। ହୋର୍ଡିଂ ମାନେ ହଉଛେ ଷ୍ଟକ୍ କରିକି ରଖବାରଟା। ଆଗରୁ କାଣା ହଉଥିଲା, ବଡ଼ ବଡ଼ ବ୍ୟବସାୟୀମାନେ ତାକର ପ୍ରଡକ୍ଟ ମାନକେ ଯେତେବେଲେ ମାର୍କେଟରେ ରେଟ୍ଟା ଡାଉନ୍ ଥିଲା, ସେତେବେଲେ ତାକର ପ୍ରଡକ୍ଟ ମାନକେ ଷ୍ଟକ୍ କରିକି ରଖି ଦଉଥିଲେ, ଯେନ୍ତା କି ଚିନି, ଚାହା, ଆଲୁ, ପିଆଜ, ଇ ସବୁ ମାନକେ ଷ୍ଟକ୍ କରିକି ରଖି ଦଉଥିଲେ। ଆଉ ଯେତେବେଲେ ମାର୍କେଟରେ ରେଟ୍ଟା ବଢ଼ି ଯାଉଥିଲା, ସେତେବେଲେ ତାକର ପ୍ରଡକ୍ଟ ମାନକେ ରିଲିଜ୍ କରି କରି ବହୁତଟେ ପଇସା କମେଇ ଦଉଥିଲେ। According to Essential Commodities Act, ଜଣେ ବ୍ୟବସାୟୀ କେତେବେଲେ ବି 100 କୁଇଣ୍ଟାଲରୁ ଅଧିକା ପ୍ରଡକ୍ଟ ଷ୍ଟକ୍ କରିକି ରଖି ନି ପାରେ। ଯଦି ସେ 100 କୁଇଣ୍ଟାଲରୁ ଅଧିକା ପ୍ରଡକ୍ଟ ଷ୍ଟକ୍ କରିକି ରଖବା, ସେଟା ଗୋଟେ ଇଲିଗାଲ କାମ ହେଇଥିଲା। ଏବେ ଇ ସବୁ ସିଷ୍ଟମକେ ଓପନ୍ କରି ଦିଆହେଲା, ଆଉ ଇ ସବୁ ସିଷ୍ଟମକେ ଲିଗାଲ କରି ଦିଆହେଲା, ଆଉ ଇଣ୍ଡିଆରେ ସମସ୍ତଙ୍କୁ ପାୱାର ଦିଆହେଲା କି ସେମାନେ ତାକର ପ୍ରଡକ୍ଟ ମାନକେ ଷ୍ଟକ୍ କରିକି ରଖିପାରବେ। 3 ନମ୍ବର ବିଲ୍ରେ ଭାରତ ସରକାର କହୁଛେ କି ଚାଷୀମାନେ ବି ତାକର ପ୍ରଡକ୍ଟକେ, ତାକର ଉତ୍ପାଦନକେ ନିଜେ ଷ୍ଟକ୍ କରିକି ରଖିପାରବେ, ଆଉ ଯେତେବେଲେ ମାର୍କେଟରେ ତାର ପ୍ରାଇସଟା ଅଧିକା ହେବା, ସେତେବେଲେ ତାହାକେ ମାର୍କେଟରେ ରିଲିଜ୍ କରି କରି ବହୁତଟେ ପଇସା କମେଇ ପାରବେ। ମାନେ ଏଇଟା ଚାଷୀମାନଙ୍କର ଲାଗି ଗୋଟେ ବେନିଫିସିଆଲ ହେବା। ଭାରତରେ ବହୁତଟେ ଏନ୍ତା ଚାଷୀ ଅଛନ୍ ଯେନ୍ମାନଙ୍କର ଜମି କି 2 ହେକ୍ଟରରୁ ବି କମ୍ ଅଛେ, ଆଉ ବହୁତଟେ ଏନ୍ତା ଚାଷୀ ଅଛନ୍ କି ଯେମାନଙ୍କର ପାଖେ ରହେବାର୍ ଲାଗି ଘର୍ ନିନ। ଆଉ ଯେମାନଙ୍କର ରହେବାର୍ ଲାଗି ଘର୍ ନିନ, ସେମାନେ ତାକର ପ୍ରଡକ୍ଟକେ ଷ୍ଟକ୍ କେନ କରବେ? ଆଉ ଯଦି ବି ଷ୍ଟକ୍ କଲେ ଚାଷୀମାନେ, ସେମାନେ ଆଟଲିଷ୍ଟ କେତେ ତକ୍ ଷ୍ଟକ୍ କରିପାରବେ? ମିନିମମ୍ 50 କୁଇଣ୍ଟାଲ, 100 କୁଇଣ୍ଟାଲ, 200 କୁଇଣ୍ଟାଲ। ଇତାନୁ ଅଧିକା ସେମାନେ ଷ୍ଟକ୍ କରି ନି ପାରନ୍। ଏଥିରେ ଖାଲି ଫାଇଦା ହେବା ବଡ଼ ବଡ଼ ବିଜନେସମ୍ୟାନ୍ ମାନକେ, ବଡ଼ ବଡ଼ କର୍ପୋରେଟ୍ ମାନକେ, ବଡ଼ ବଡ଼ କମ୍ପାନୀ ମାନକେ। କାଏଁ ହେଲା କି ସେମାନେ ହଜାର ହଜାର ଟନ୍ ଷ୍ଟକ୍ କରିଦେବେ, ଆଉ ଯେତେବେଲେ ପ୍ରଡ଼କ୍ଟର ଡେଫିସିଏନ୍ସି ହେବା ମାର୍କେଟରେ, ସେତେବେଲେ ସେମାନେ ରିଲିଜ୍ କରି କରି ମୁନାଫା କମେଇ ପାରବେ। ଇ ତିନ୍ହି ବିଲ୍ଟା ଚାଷୀମାନଙ୍କର ଏଗେନଷ୍ଟରେ ଅଛେ ଆଉ କର୍ପୋରେଟ୍ ମାନଙ୍କର ସପୋର୍ଟରେ ଅଛେ। ଇଥିର୍ଲାଗି ବୋଲି କିଷାନ ମାନେ ବିଭିନ୍ନ ଅଞ୍ଚଳରେ ଭାରତର ସବୁଆଡ଼େ ଷ୍ଟ୍ରାଇକ୍ ମାନେ କରୁଛନ୍।